ଲିଲି ଲାଇଫଷ୍ଟାଇଲ୍ ବ୍ଲଗ୍ସକେ ଆପଣମାନଙ୍କର ସ୍ୱାଗତ ଅଛେ। ଆଉ ଆପଣମାନଙ୍କୁ ମୋର୍ ନମସ୍କାର। ସକାଲର ଏଛେନକା ହଉଛେ 7 ବଜୁଛେ। ଆଉ ଘରର୍ ବୁତା କାମ୍ ତ ସରଲାନ, ରନ୍ଧା ମାନେ ବନ୍ଧା ଚତରା, ଧୁଆ ପୁଛା ଯେତ୍କି ଥିଲା କାମଟା, ଡେଲି ରୁଟିନ୍‌ର ସବୁ। ଆଉ ମୁଇଁ ଇଟା ପିଉଛେଁ ଗରମ ପାଏନ୍। ଦେଖୁନ୍ ଆପଣମାନେ, ଗରମ ପାଏନ୍ କେନ୍ତା ଭାପ୍ ବାହାରୁଛେ। ସକାଳୁ ସକାଳୁ ସବୁଦିନ ମୁଇଁ ଗରମ ପାଏନ୍ ପିଇସି। ଗରମ ପାଏନ୍ ପିଇଲେ ପେଟ୍ ବି ସାଫ୍ ହେଇଯାଏସି, ଆଉ ଗ୍ୟାସ୍, ଏସିଡ୍ ସବୁ ମାନେ ପାଚନ୍ ଯେନ୍ ଥିସି ଆମର୍ କିନି ତେଜ୍ ହେଇଯାଏସି। ସେଥି ଗରମ ପାଏନ୍ ପିଇବ ବୋଲେ ୱେଟ୍ ବି ନି ବଢ଼େ, ମାନେ ଓଜନ ନି ବଢ଼େ, ମାନେ ଲିମିଟ୍ ଥିସି। ଏସିଡ୍ ବି ବହୁତ କମ୍ ହେସି, ଏସିଡ୍ ବି ନି ହୁଏ କିଛି ଖାଇବ ଆମଟ୍ ଜାମଟ୍ ବେଲକେ। ହେଥିଲାଗି ମୁଇଁ ସକାଲୁ ସକାଲୁ ଗରମ ପାଏନ୍ ପିଇସି। ମହୁ ଦେଇକି ପିଇବ, ଇଟା ଲେମ୍ବୁ ଦେଇକରି ପିଇବ, ତ ହେତ୍କି ବେଲେ ପେଟ୍ ହଦମଦାସି ସବୁ ଦେଇକରି ପିଇଲେ। ଖାଲି ଇଟା ଉଷୁମ୍ ଉଷୁମ୍ ଫୁକି ଫୁକି କରି ମୁଇଁ ପିଇଦେସି। ଆପଣମାନେ ବି ସମସ୍ତେ ପିଉଥିବେ ମୁଇଁ ଜାନୁଛେଁ, ଲେକିନ୍ ମୁଇଁ ପିଉଛେଁ ନା, ମୁଇଁ ପିଉଛେଁ କହବାର୍ ଥି କାଁ ହଉଛେ? ପିଉଛେଁ ମୁଇଁ ସବୁଦିନ କହେବି, ସବୁଦିନ ପିଇସି। ଇଟା ପିଇ ସାରବି, ଘଣ୍ଟାଟେ ଅଧା ଘଣ୍ଟା ଯିବା, ଅଗର୍ ମନ୍ ଲାଗ୍ବା ବୋଲେ ଚାହା ଟିକେ ପିଇବି। ଚାହାଟା ସକାଳୁ ସମସ୍ତଙ୍କର ଚାହାଟା ଅଭ୍ୟାସ ଆଏ, ଆମେମାନେ ବି ଚାହା ପିଇସୁଁ, ଲେକିନ୍ ଗରମ ପାଏନ୍‌କେ ଫାଷ୍ଟ ପିଇସୁଁ ବ୍ରଶ୍ କରି ସାରଲା ପରେ। ଆପଣମାନେ ବି ପିଉଥିବେ ହେନ୍ତି। ଆଉ ମୁଇଁ ତ ଇଟା ଗରମ ପାଏନ୍‌କେ ଥଣ୍ଡା ଟିକେ ହେବାର୍‌କେ ଛାଡ଼ି ଦଉଛେଁ। ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଏଜ୍ ଆମେ ନାସ୍ତା ଥି କାଣା ବନାମୁ ଯେ, ଆଏଜ୍ ଆମ ନାସ୍ତା ଥି ପକୋଡ଼ି ବନାମି। ଏଛେନକା ପକୋଡ଼ି କରବି। ମୋର୍ ଶାଶ୍ ନୁହେଁ ଉଠନ୍, ଶୁଇଛନ୍। ଆଉ ମୁଇଁ ସକାଲୁ ସବୁଦିନ 5 ବଜେ ସକାଲୁ ଉଠି ଯାଏସି। 5 ବଜେ ଉଠିକରି ପ୍ରାଣାୟାମ କରବାର୍ ଲାଗି। ଆଏଜ୍ ନୁହେଁ କରେ ପ୍ରାଣାୟାମ, ଆଏଜକା ଏଛେନକା ଏ ଗରମ ପାଏନ୍ ଟିକେ ପିଇବି ଆଉ କରବି କହିକରି ବସିଛେଁ। ଆପଣମାନଙ୍କୁ ଦେଖବେ, ମୁଇଁ ପ୍ରାଣାୟାମ କରମି ଆଏଜକା। ଆଉ ମୁଇଁ କେନ୍ତା ପ୍ରାଣାୟାମ କରସି, କପାଲଭାତି କରସି, ଅନୁଲୋମ ବିଲୋମ କରସି, ଆଉ ଜଗିଂ କରସି, ମାନେ ଯେନ୍ଟା ମୋର୍ ଟାଇମ୍ ଦେଖିକରି, ମାନେ ଟାଇମ୍ ଆଡ଼ଜଷ୍ଟ କରିକରି ମୁଇଁ ସବୁଦିନ ହେଟା ବେଶୀ ନି କଲେ ହେଲେ 10 ମିନିଟ୍, 15 ମିନିଟ୍ ଇଟା ତ କରସି। 10-15 ମିନିଟ୍ ମୁଇଁ କରମି ସେଟା, ଆଉ ସବୁଦିନ କରସି, ରୁଟିନ୍ ଆଏ ସେଟା କରବାର୍ ଲାଗି। ଲେକିନ୍ ଆପଣମାନଙ୍କୁ ଦେଖାବି ମୁଇଁ କେନ୍ତା କପାଲଭାତି କରସି, ଅନୁଲୋମ ବିଲୋମ କରସି। ଲେକିନ୍ ଗରମ ପାଏନ୍‌କେ ଟିକେ ପିଇଦେସି, ଗରମ ପାଏନ୍‌ଟା ଫୁକି ଫୁକି ପିଇଦେମି ବେଲେ ସେଟା ପେଟ୍‌କେ ଯିବା, ଗରମ ଗରମ ଲାଗ୍ବା। ବହୁତ ଥଣ୍ଡା ଲାଗୁଛେ, ସ୍ୱେଟର ପିନ୍ଧିକରି ବସିଛେଁ। ଆଉ ଘର୍ ଭିତରେ ବି ଅଛେଁ, ଏତ୍କି ଥଣ୍ଡା ଲାଗୁଛେ, ପୁରା କନକନି ଜାଡ଼୍ କେନ୍ତା ଲାଗ୍ସି କି, ଇ ବର୍ଷା ଟିକେ ହେଇଦେଲା ମାନେ କନକନି ଜାଡ଼୍ ଲେଖେ, ଯେନ୍ତା ହାତ୍‌ଟା ବାହାରେ ଅଛି ପୁରା କନକନି ଯାଉଛି। ଆଉ ମୁଇଁ ବି ବାହାରକେ କିଛି ସାମାନଟା ଧରିଯିମି, ପାଏନ୍ ଆମର୍ ଟାଙ୍କିର୍ ପାଏନ୍‌କେ ଛିଁବ ବୋଲେ ପୁରା ବରଫ ତ କମ୍ ପଡ଼ିଯିବା। ଖରା ମାସ ଏନ୍ତା ପାଏନ୍ ଟିକେ ମିଲି ଯାଏତା ବୋଲେ ନି, କେତେ ବଢ଼ିଆ ଲାଗତା। ଏଛେନ୍ ରଖବାର୍ ଯଦି ହେତା ବୋଲେ ମୁଇଁ ରଖିଦେତି ଷ୍ଟକ୍ କରି କରି। ଖରା ମାସ ଏନ୍ତେ ଏତ୍କି ଥଣ୍ଡା ପାଏନ୍‌କେ ପୁରା ଟାଙ୍କିଟା ପୁରା ବରଫ ଥୁ ଆଉ କୁଲ୍ ବରଫ, ଏତ୍କି ଥଣ୍ଡା ଲାଗୁଛେ। ନି, ଆମେ ପାଏନ୍‌କେ ପିଇ ଦଉଛେଁ। ଗରମ ପାଏନ୍। ଗରମ ପାଏନ୍ ପିଉଛେଁ ଏଟା। ଢେକାରି ବି ଆସିଗଲା, ଢେକାରି ବି ଆସିଗଲା। ଗରମ ପାଏନ୍ ପିଇବାର୍ ଲାଗି କେତେ ଫାଇଦା ଅଛେ ଗରମ ପାଏନ୍ ପିଇଲେ। ଗରମ ପାଏନ୍ ଯେ ପିଉଛେ ସେ ଜାନୁଛେ। ଆପଣମାନେ ବି ଗରମ ପାଏନ୍ ପିଇବେ ସକାଲୁ ସକାଲୁ, ମହୁ ଟିକେ ଦେଇକରି ବି ପିଇବେ, ଆଉ ନି ତ ଲେମ୍ବୁ ଟିକେ ଚିପିକରି ହେଲେ ପିଇବେ। ତ ଗରମ ପାଏନ୍‌ର ଫାଇଦାଟା କାଣା ଯେ, ଯେ ପିଇବା ସେ ଜାନିପାରବା। ଆଉ କିଏ କାହାକେ କହେଲେ ସେ ମୁହୁଁ ଥି କହେବା, କାନେ ଶୁନବା, ଇ କାନେ ଶୁନବା, ଇ କାନେ ବାହାର କରିଦେବା। ହେଥିଲାଗି ନିଜେ ଆପଣମାନେ ପିଇବେ, ଆଉ ସେଥିର୍ କାଣା ଫାଇଦା ଯେ ସେଟା ଆପଣମାନେ ଜାନିବେ। ଦେଖ, ମୁଇଁ ଆଜ୍ सालों से आप देख सकते हैं कि उनके मैसेज देने की प्रक्रिया क्या है। नैरेटिव की लड़ाई चल रही है। आप 2-3 साल पहले की फिल्में देखेंगे, पीके फिल्म आती है, उसमें सीधा सीधा ये मैसेज दिया गया, यूथ को अंदर तक ये मैसेज गया कि शिवलिंग पे दूध क्यों चढ़ाना, शनिदेव को तेल क्यों चढ़ाना, वो दूध की बर्बादी ही है ना। अगर उस दूध किसी मंदिर के सामने भिखारी बैठा है, उसको आप देंगे, वो बच्चे को खिला सकता है। तो ऐसा एक नैरेटिव क्रिएट किया जा रहा है समाज में, ताकि लोगों की धर्म के प्रति जो आस्था है, वो धीरे धीरे उनकी दूर हो। देखिए, ऐसा है, धर्म व्यवहार है, व्यवहार कर्म से झलकता है, व्यवहार के अनुसार आपको कर्म करना पड़ता है। शिक्षा और रोजगार के लिए शिक्षा, इन दोनों में फर्क है। तो आप शिक्षा मंत्रालय नाम हटा दीजिए। शिक्षा किसको? शिक्षा कैसी? शिक्षा एक संकल्पना है, एक संस्कार है। उस संस्कार में मैं कैसे फिट बैठता हूँ, मेरा परिवार कैसे फिट बैठता है, तो एक बात शुरू होती है कि मेरा मैं, मेरा परिवार, परिवार से मेरा गाँव, से मेरा नगर, नगर से मेरा जिला, जिला से मेरा प्रदेश और प्रदेश से राष्ट्र। शुरू कहाँ से करोगे? आपसे। अब आपकी अगर एजुकेशन ये हो गई है जिसमें आपको ये पढ़ाया जाए कि अर्न कैसे करोगे, धन कैसे कमाओगे, व्यवहार नहीं पढ़ाया है कि व्यवहार कैसा हो, संस्कार कैसे हो, माँ की सेवा कितनी करनी है, कैसे करनी है और क्यों करनी है, जब तक आपको ये शिक्षित नहीं किया जाएगा तो आप अशिक्षित हैं। आप जो डिग्रियां ले रहे हो ना, बीए की, एमए की, एलएलबी की, एलएलएम की, किस बात की डिग्री मालूम है? ये डिग्री है अर्न कैसे करोगे, यानी कि स्किल डेवलपमेंट ऑन पेपर। शिक्षा ଇଟା ମୋର୍ ନାତି ଏ, ଆଉ ଦେଖ ମୋର୍ ନାତି କେନ୍ତା ନାଚୁଛେ ଯେ ଗୁଦୁରୁ ଗୁଦୁରୁ। ଇଟା ମୋର୍ ଭଞ୍ଜାର ପୁଅ ଏ, ସେମାନେ କୁନୁଆ ଆସିଥିଲେ। ଆଉ ଆମର୍ ଛତ ଉପରେ ଦେଖ ବୁରୋ ହେଇଛେ, ବୁରୋ କେତେ ବଢ଼ିଆ ପାଚିଛେ, କଞ୍ଚା କଞ୍ଚାଟା ଲାଗିଛେ, ଆଉ ପାଚଲା ପାଚଲାଟା ପଡ଼ିଯାଇଛେ ତଲେକା। ଆମର୍ ଛତ ଉପରେ ଗୁଟେ ସାଇଡ୍ ଥି ମାନେ ଗଛ୍ ଅଛେ, ସେ ଗଛ୍ର ଡାହିଟା ଆସିକରି ଆମର୍ ଛତ ଉପରେ ପୁରା ପଡ଼ିଯାଇଛେ, ମାନେ ଲାଗିଯାଇଛେ। ତ ସେନୁ ସେ ବୁରୋ ମାନେ ସବୁ ଛତ ଉପରେ ପଡୁଛେ। ବୋଲେ ମୁଇଁ ସେଟାକେ ରଖିଦେଇଛେଁ ଶୁଖେଇକରି ରଖ୍ମି କହିକରି, କାଏଁ ଯେ ଖରା ମାସେ ଲୋଦୋ ରାନ୍ଧଲେ ଭଲ୍ ଲାଗ୍ସି, ଆଉ ନି ତ ଶୁଖେଇକରି ଆଚାର୍ କର୍ମି କହିକରି। ଗେଟ୍‌କେ ଖୁଲିଦେବ ବୋଲେ ସମସ୍ତେ ନେଇଯିବେ ଆଉ ମାଡ଼ିଦେବେ, କାଏଁ ଯେ ଏତ୍କି ମିଠା ନୁହେଁ, ଟିକେ ଖଟ୍ଟା ଏ କହିକରି କିଏ ଖାଏବା, କିଏ ଫିକିଦେବା, ଟିକେ ଚାଖି ଦେବା, ଟୁଲିକରି ଫିକିଦେବେ। ହେଥିର୍ଲାଗି ମୁଇଁ ସେ ମାନେ ଛତ୍‌ର ଗେଟ୍‌କେ ବନ୍ଦ କରିଦେଇଥିସି ଆଉ ନି କହେ କାହାକେ। ଆଜ୍ ମୁଇଁ ବନଉଛେଁ ମାଛ ତରକାରୀ। ଦେଖ, ମୁଇଁ ମାଛ ତରକାରୀ ଝୁରି ତୁନ୍ ରାନ୍ଧୁଛେଁ। ଆଉ ଝୁରି, ମାନେ ବଡ଼୍ ଝୁରି ଆନିଥିଲେ, 1 କିଲୋର ଝୁରି, କାତି ଝୁରି ଏଇଟା। ଆଉ ଦେଖ, ମୋର୍ କାତି ଝୁରିଟା କେତେ ବଢ଼ିଆ ଫ୍ରାଇ ହଉଛେ, ତେଲ୍ ଥି ଛାନି ଦଉଛେଁ। ଆଉ ଲଗଭଗ୍ ହେଇ ବି ଗଲାନ ସେ ଛାନଲାଟା। ଏଟା କଢ଼େଇ ଏଛେନ୍ ଅଲଗାବାର୍ ଲାଗି ଅଛେ। ଦେଖ, ମୁଇଁ ପୁରା ଲାଲ୍ କରିକରି ପୁଡ଼ପୁଡ଼ା କରିତେଲ୍ ବି ନି ଭାଜେଁ, ଟିକେ ମାନେ ମିଡ଼ିଲ୍ କରସିଁ। କାଏଁ ବେଶୀ ପୁଡ଼ପୁଡ଼ା କରି ଛାନବ ବେଲେ ବି ପୁଡ଼ା ପୁଡ଼ା ଲାଗ୍ସି। ଲାଲ୍ ଜର୍ ଜର୍ କରି ଟିକେ ଛାନିଦେବ ବେଲେ ଝୁରିର ଟେଷ୍ଟଟା ବେଶୀ ବଢ଼ିଆ ଲାଗ୍ସି। ଏଟା ଶୁଖା ବି ଖାଇ ପାରୁଛ ଆଉ ତରକାରୀ କଲେ ବି ବନସି, ଝୋଲ୍ କରବ ବେଲେ ହେବା, ତ ଏମିତି ଶୁଖା ଭଜା କରିକି ବି ଛାନି କଲେ ବି ହେଇଯିବା। ଏଥି ମାନେ ନୁନ୍, ହଲ୍ଦି, ମିର୍ଚା ସବୁ ଦିଆ ହେଇଛେ। ଯାହାର ଯେନ୍ତା ପସନ୍ଦ ଆଏ, କିଏ ପିସ୍ ପିସ୍ ଖାଇମି କହେସି, କିଏ ମାନେ ମସଲା କରିକରି ଖାଇମି କଲେ ବି ତାର୍ ହେସି। ଆଉ ମୁଇଁ ଛାନି ଦେଲିନ। ଆଉ ଏଛେନ୍କା ମସଲା ମସଲି ବାଟିକି ସବୁ ରଖିଛେଁ, ଲେସୁନ୍, ମିର୍ଚା, ପିଆଜ୍, ଜିରା ଆଉ ଖଡ଼ା ମସଲା କହିକରି ସେଟା ବି ରଖିଛେଁ। ମାନେ ଝୁରିର ମୁଡ଼୍ ବଡ଼୍ ବଡ଼୍ ଅଛି, ସେ ଝୁରିର ମୁଡ଼୍‌କେ ଏଛେନ୍କା ମୁଇଁ ପୁରା କ୍ରିସ୍ପି ହେବାର୍ ତକ୍ ଛାନ୍ମି। କ୍ରିସ୍ପି ହେବାର୍ ତକ୍ ଛାନ୍ମି ସେ ମୁଡ଼୍‌କେ। ତେଲ୍‌ଟା ଟିକେ ବେଶୀ ଗରମ୍ ହିଟ୍ ହେବାର୍ ତକ୍ ଛାଡ଼ି ଦେଇଥିଲି, ତ ସେଟାକେ ମୁଇଁ ଛାନିଦେମି। ଦେଖୁନ୍, ମୋର୍ ଛାନବାର୍ ଲାଗି ଷ୍ଟାର୍ଟ ହେଇଗଲାନ। ତ ଦେଖ, ମୋର୍ ତେଲ୍‌ଥି ପୁରା ଦେଇ ଦେଇଛେଁ, ସେ ମୁଡ଼୍‌ର ଛାନିଛେଁ, ସେଟାକେ ବଢ଼ିଆ କ୍ରିସ୍ପି କରିଦେବି। ଆଗେ ମସଲା ଦେଇଦେଲିନ, ଲେସୁନ୍, ମିର୍ଚା, ପିଆଜ୍‌କେ ବାଟିଥିଲି ଇଟା। ଟମାଟର୍ ଦେଇଦେଲି, ନୁନ୍ ଦେଇଦେଲି, ସେଟା ବଢ଼ିଆ ଫ୍ରାଏ କରିଛେଁ। ମସଲାକେ କାଣା, ଲେସୁନ୍, ମିର୍ଚା, ପିଆଜ୍, ଜିରା, ଏଟା ବାଟିକରି ମସଲାଥି। ଦେଖ, ଟମାଟର୍‌କେ ବଢ଼ିଆ ମେଦି ଦେଲି। ତ ମେଦି ମେଦି କରି ସେ ପାତଲ୍‌ଘଣ୍ଟାକେ ପୁରା ସିଝେଇ ଦେମି ସେଠି। ତ ସେଟା ମାନେ ବଢ଼ିଆ ହେବା, ମାନେ ମସଲାଟା ଲୁଟୁର୍ ପୁଟୁର୍ ହେବା। ତ ପାଏନ୍ ଦେମି ସେଟା। ମୋର୍ ମସଲାଟା ବଢ଼ିଆ କଷେଇ ଯିବା ବେଲେକେ ଢାପି ଦଉଛେଁ ସେନ୍ତା 10 ମିନିଟ୍ ଲାଗି, ସେଟା ସିଝିଯିବା। ଦେଖ, ମୋର୍ ମସଲା ପୁରା ସିଝିଗଲା। ଏଛେନ୍ ପାଏନ୍ ଦେଇ ଦେଇଛେଁ ସେଥି ଟିକେ ଟିକେ, ମାନେ ତଲ୍ଟା ପୁଡ଼ିଯିବା କହିକି ମସଲାର ଟିକେ ପାଏନ୍ ଦେଇଦେଲେ ସେଟା ସିଝିଗଲାନ ବୋଲି ଜଣା ପଡ଼ିଯିବା ପାତଲ୍ଘଣ୍ଟାଟା। ବଢ଼ିଆ ସିଝିଗଲାନ, ଲୁଦୁର୍ ବୁଦୁର୍ ହେଇଗଲାନ ତୁନ୍ଟା ବି। ଏଛେନ୍ ପାଏନ୍ ଦେଇକି ହେଟା ତାୱାରେ ଦେଇକି ଅଛି। ପାଏନ୍ କେତେ ଦେବ, ଯେତ୍କି ଯେ ପାଏନ୍ ଝୋଲ୍ ଖାଏବା ସେ ଝୋଲ୍ ରଖ୍ବା, ଯେ ଯେତ୍କି ମାନେ ଶୁଖା କର୍ମି କହେବା, ହେନ୍ତି ଜାନିକରି ପାଏନ୍ ଦେବ। ନା ମୁଇଁ ଝୋଲ୍ ନି ରଖେ, ନା ଶୁଖା ନି କରେ, ଲୁଟୁର୍ ପୁଟୁର୍ ଲଟ୍କୁଥିବା ସେ ଝୁରିକି ଯେନ୍ତା, ହେନ୍ତି ଖାଏସନ୍ ଆମର୍ଟା ମାନେ, ଆଉ ଆମର୍ ମାନେ। ଆଉ ହେନ୍ତି ଝୋଲ୍ ଝୋଲ୍ କରିଦେଲେ ପାଏନ୍ ଖୋଲ୍ ଖୋଲ୍ ନୁ ଦିଶୁଥିବା। ସେ ତୁନ୍ ଦବ କାହାକେ ଯେ ସେ ତୁନ୍ଟା ଝୁରିନୁ ଛାଡ଼ିକି ତଲ୍କେ ଉତରି ଯାଉଥିବା, ହେନ୍ତା ନି ରାନ୍ଧୁ। ଆର୍ ଝୁରିକି ଯେନ୍ତା ଲଟ୍କୁଥିବା ସେ ଝୋଲ୍ଟା, ହେନ୍ତି କରିକରି ଆମେ ରାନ୍ଧସୁଁ। ଆପଣମାନେ ବି ହେନ୍ତି ରାନ୍ଧୁଥିବେ ସମସ୍ତେ, କିଏ ଝୋଲ୍ ନି କରୁଥିବେ, ଯାହାକେ ଯେନ୍ତା ପସନ୍ଦ ଗୁଟେ ଗୁଟେ, କି ଝୋଲ୍ ଖାଏମି କି ଝୋଲ୍କେ ହାଫ୍ରି ହାଫ୍ରି ବି ଖାଏବାର୍ ଲାଗି। ଦେଖ, ମୋର୍ ତୁନ୍ଟା ରେଡ଼ି ହେଇଗଲାନ। ହେତ୍କି ଝୋଲ୍, ହେତ୍କି ହିସାବଥି ମୁଇଁ ଝୋଲ୍ଟା ରଖ୍ମି, ଯେନ୍ତା ଝୁରିକି ଲଟ୍କି ଯାଉଥିବା। ଆଉ ମୋର୍ ଝୁରି ତୁନ୍ଟା ଆଉ ହେଇଗଲାନ। ଧନିଆ ପତର୍ ଟିକେ ଦେଇଦେମି ସେଥି, ଆଉ ଢାପିକି ରଖିଦେବି। ଧନିଆ ପତର୍ ଟିକେ ଦେଇଦେଉଛେଁ ସେଥି। ଦିସ୍ବାର୍ ବି ବଢ଼ିଆ ଦିଶୁଛେ, ଲେକିନ୍ ଖାଏବାର୍ ତ ବହୁତ୍ ଟେଷ୍ଟ ଲାଗ୍ସି। ଯିଏ ମୋର୍ ହାତଟା ଖାଇଛେ କି ନି, ସେ ଜାନୁଥିବା କି, ମାନେ ମୁଇଁ କେନ୍ତା ରାନ୍ଧସି ଝୁରି ତୁନ୍ ଯେ, ଏନ୍ତେ ହିସାବଥି ରାନ୍ଧସି। ଆମର୍ ଘରର୍ ମାନେ ତ କହେସନ୍ ବଢ଼ିଆ ରାନ୍ଧସୁ କହିକରି, ଲେକିନ୍ ବାହାରର୍ ଲୁକର୍ଟା କହି ନି ପାରେ, କିଏ କାଣା ଭାବିକରି କାଣା କହେବା ଯେ। ଦେଖ, ମୋର୍ ଝୁରି ତୁନ୍ ରେଡ଼ି ହେଇଗଲା, ଢାପିଦେଲି ହେଟାକେ, ଖାଏବାର୍ ଲାଗି ରେଡ଼ି ଅଛେ ଏଛେନ୍କା। ଏଇଟା ଗୁଟେ ମୋର୍ ନାତି ଏ, ଦେଖ, ତାର୍ ହସିଟା ଦେଖ ତ, ତାକେ ଚାହା ପିଇବାର୍କେ କେତେ ଖୁସି ଲାଗୁଛେ ଯେ, ଆଉ ମୁଲୁକ୍ ମୁଲୁକ୍ କରୁଛେ। ଫିର୍ ଟିକେ ଚାହା ପିଇଦେବା, ଫିର୍ ମୋର୍ ଦି ଦେଖବା। ମାନେ ସେ କ୍ୟାମେରା ଯେନ୍ ମୋବାଇଲ୍ ଧରିଛେ, ସେ ମୋବାଇଲ୍କେ ମତେ ଦେଖୁଛେ, କାଁ କରୁଛେ କହିକରି। ଏଇଟା ସେ ମୋର୍ ଭଞ୍ଜା, ଆଉ ଗୁଟେ ଭଞ୍ଜାର ପୁଅ ଏ, ସେମାନେ ବି କୁନୁଆ ବୁଲି ଆସିଥିଲେ। ତାକେ ଚାହା ଦେଇଛେଁ ପିଇବାର୍ ଲାଗି। କୁନୁଆ ପିଠା ଆନି ଦେଇଥିଲେ ଆମର୍ ଘରକେ। ତ ଚାହା କାଣା ଦେବ, କୁନୁଆ ମାନବାର୍ ଲାଗି ଚାହା ଟିକେ ଦେବାର୍ ଏ। ସେ କେତେ ଖୁସି ଥିଛେ। ଚାହା ଫେର୍ ପିଇବା। ତାର୍ ମା ପିଅଉଛନ୍, ସେ ପିଇବା ଢୁକେ ଆଉ ଫେର୍ ମତେ ଦେଖବା। ଗୋଲୁ ଗୋଲୁ ଲେଖେ। ଗୋଲୁ ଗୋଲୁ କହ। ମୋର୍ କ୍ୟାମେରାକେ ସେ ମୋବାଇଲ୍କେ ଧରବାର୍ ଲାଗି ସେ ଆଉ ମତେ ଦେଖି ଦେଖି ହସୁଛେ। କାଁ ହେଲା? ଦେଖ, ତାର୍ ମାନେ କାଣା କହୁଛେ, ଦେ କହୁଛେ, ହେତ୍ କହୁଛେ। ଫେର୍ ଚାହା ଟିକେ ପିଇଦେବା, ଫେର୍ ମତେ ଦେଖବା। ଯଦି ମୋର୍ ଚ୍ୟାନେଲ୍କେ ଆପଣମାନେ ନୂଆ ଦେଖୁଛନ୍, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର୍ କରବେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ, ଆଉ ମୋର୍ ଚ୍ୟାନେଲ୍କେ ଆପଣମାନେ ଦେଖୁଥିବେ। ଠିକ୍ ଅଛେ, ମୁଇଁ ରଖୁଛେଁ। ନମସ୍କାର, ଟାଟା, ବାଏ ବାଏ। ମୋର୍ ନାତିର କମାଲ୍କେ ଦେଖ। ଟାଟା।